ଫୁଲକା ଗାଲ, ଲାଲ ଟହ ଲାଲେ ଲାଲ, ହିରୋ ହୀରା। ଜୁହାର, ଜୟ ମା ସମଲେଇ। ତ ଆଜ୍ଞା ମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମା ଯେ। ଆପଣମାନେ ଥମ୍ବନେଲ୍ ଦେଖିକରି ନିହାତି ଜାନି ଯାଇଥିବେ। ଇତିଶ୍ରୀକର ଫିର୍ ଥରେ ପିଲାମାନକେ ଲାଇନ୍ ମାରୁଛେ। ଆପଣମାନେ ଠକୁଛେ ବୋଲଛନ୍ କେଁ? ନାଇଁ। ଭିଡ଼ିଓ ଦେଖାମି, ଫାର୍ଷ୍ଟ ତ ଲାଷ୍ଟ ତ ଦେଖବେ, ଆପଣଙ୍କର ଏଣ୍ଟରଟେନମେଣ୍ଟ ଲାଗି ଭିଡ଼ିଓଟା ବନେଇଛେଁ। ତ ଫାର୍ଷ୍ଟ ଭିଡ଼ିଓ ଟିକେ ଦେଖନ୍, କେନ୍ତା ଭୁରକୁଟି କରୁଛେ ଯେ। ବାହାର କର। ଆଜି ସୁନ୍ଦର ଦିଶୁଛୁ। ଦେଖଲେ କେଁ, ଜିଭ୍ କେନ୍ତା ଲମେଇ ଦଉଛେ ଆର୍ ପିଲାମାନକେ ଲାଇନ୍ ମାରୁଛେ। ମୁଇଁ ଆର୍ କାଣା କମି ବହେନକେ ବୋଲଛେଁ। ଥରେ ତ ଭାଇରାଲ ହେଇଥିଲା ଯେ ବହୁତ ଦୂର ତ କଥା ଯାଇଛେ ବଲ। ସୁଧରି ଯିବା ଭାବୁଥିନୁ ଆମେ, କିନ୍ତୁ ଫିର୍ ଥରେ ଯଦି ଏନ୍ତା କାମ କରୁଛେ ବେଲେ ଆମେ ଇତାକେ ସପୋର୍ଟ କରମୁ କେଁ? ନାଇଁ। ଆଜ୍ଞା, ଗୁଟେ କଥା ଆପଣମାନେ ମନେ ରଖିଥିବେ, କୁକୁର ଲେନ୍ ଯେତେ ଆପଣମାନେ ସାଁଟ କଲେ ବି କେବେ ସାଁଟ ନି ରହେ, ସଦାବେଲେ ବାଁକକେ ବାଁକ ଏଖା ରହେବା। ଇତିଶ୍ରୀକର ଗୁଟେ ହେନ୍ତା, ତାର୍ ଲେନ୍ ବାଁକଟା ସାଁଟ କର ବଲେ କେବେ ନି ହୁଏ, ଆର୍ ନି ବି ସୁଧରେ। ଆର୍ ଗୁଟେ ଭିଡ଼ିଓ ଦେଖନ୍ ଇତିଶ୍ରୀକରର, ଲୁକୁ ଲୁକାନି ମୁଇଁ ଜାନି ଗନି ନ, ମୋର୍ ଧନ ନୀଲ ରତନ। ଆରେ ବାବ ଲୁକିଛୁ କେନ, ମୋର୍ ଧନ ନୀଲ ରତନ। ଭିଡ଼ିଓ ଟିକେ ଦେଖନ୍। ବାହାର କର। ଦେଖିଲେ ଆଜ୍ଞା, ହାତ କେନ୍ତା କରୁଛେ, ଲୁକୁ ଲୁକାନି ମୁଇଁ ଜାନି ଗନି ନ, ମୋର୍ ଧନ, ମୋର୍ ଧନ, ନୀଲ ରତନ, ପସନ୍ଦ କନି ନ। ଏନ୍ତା କୀର୍ତ୍ତନ ମାନେ ନାଚୁଛନ୍। ଆଜ୍ଞା, ମୁଇଁ ଯେତେ ଦେଖୁଛେଁ, ରେଡ଼ିସ୍ କୀର୍ତ୍ତନ ବାଲି ମାନେ ବହୁତ ହେଇଗଲେନ। ମୁଇଁ ଟିକେ ଭଲ୍ ଅଛନ୍ ଭାବୁଥିନି, କିନ୍ତୁ 100% ନୁ 100% ପୁରା ଗଲତ ଏ ରେଡ଼ିସ୍ କୀର୍ତ୍ତନ। ମୋର୍ ହିସାବରେ ଆଜ୍ଞା, ରେଡ଼ିସ୍ କୀର୍ତ୍ତନକେ ଟୋଟାଲ ଏଖା ବନ୍ଦ କରିଦେବା କଥା ଏ। କାଁଜି ନା, ଇ ଭୁରକୁଟି ନ ଯଦି କରବେ ବେଲେ, ଆରୁ ଯେନ୍ଟା କି ନାତି, ପୁତି, ସୁତି ଯେତେ ବଲ୍ କୀର୍ତ୍ତନ କରବେ, ହେମାନେ ଅଧିକ ହେଇଯିବେ। ଇତିଶ୍ରୀକର ବୁଆନ୍ ସୁଧରି ଯିବା ବୋଲିକରି ମୁଇଁ ପବ୍ଲିକ୍ ମାନକେ କହିଥିନି, ଆଉ ଦିଦିର ବହୁତ ସପୋର୍ଟ ବି କରିଥିନି। କିନ୍ତୁ ଦିଦି ଇ ହିସାବରେ ଯଦି ଡ୍ୟାନ୍ସ ମାନେ କରବେ ବେଲେ ଆମେ ଆର୍ ଟିକେ ବି ସପୋର୍ଟ ନାଇଁ କରୁନ। ଆଜ୍ଞା, ଆର୍ ଗୁଟେ କୀର୍ତ୍ତନ ଆପଣ ମାନକେ ଦେଖାମି, ନାଗିନ୍ ଖେଲୁଛନ୍, ସେ ନାଗିନ୍ ମାନକେ ଟିକେ ଦେଖନ୍, ତାପରେ ମୁଇଁ କିନି ପେଲମି। ବାହାର କର। ଦେଖିଲେ ଆଜ୍ଞା, ଉଣ୍ଡି ଘେସରି କରି ଆସୁଛେ, ସିଆଡ଼େ ମୁହୁରି ବୁଜଉଛେ ବୋଲେ ଏଟା କୀର୍ତ୍ତନ କି କାଣା କହନ୍, ଏଁ? ଇମାନେ ଯଦି ନାଗିନ୍ ଖେଲାବାର ଅଛେ, କେନ୍ ମନ୍ଦିରକେ ଯାଏତେ, ବହୁତ ଟଙ୍କା କମାତେ। ଇମାନେ ମଣ୍ଡପ ଭିତରକେ ଯାଇକରି ଆଜ୍ଞା ନାଗିନ୍ ଖେଲୁଛନ୍। ଏନ୍ତା ଚୁତିଆ ମାନକେ ଚପଲ ଚପଲ ଛିଡ଼େଇ ଦେବାର କଥା ଏ। ଆର୍ କେତେ ଜଣ ପଲେଇ ଆସବେ ଆରୁ ଜ୍ଞାନ ବହୁତ ଦଉଛନ୍ ବଲବେ। ଆଜ୍ଞା, ମୁଇଁ ଭୁଲ କଥା କହୁଛେଁ ବୋଲେ ଆପଣ ମାନେ ନିହାତି କହେବେ। କ୍ୟା? ଆର୍ ସେ ବାଲସି କୀର୍ତ୍ତନ ତ ଆର୍ ମୁଇଁ ନି କହେନ, ସେମାନେ ଯଦି ଆଏବେ ବୋଲେ କିନି, ଯେନ୍ ପ୍ରକାରେ ଡ୍ୟାନ୍ସ କରବେ, ଆପଣ ମାନେ ଦେଖିକରି ଆଁ ଫାରବେ। ବୁଆ ହାତକେ ଦୁଇଟା ଟେକି ଦେଲେ ବେଲେ କିନି ସପ୍ତ ଫେଣି କିନି ଟେକି ହେବାନ, ଜିଭ୍ ମାନେ ହାତେ ହାତେ ଲମେଇ କରି ନାଚବେ। ସେ ବୁହେନକେ ମୁଇଁ ଟିକେ ଭେଟ୍ ନି ପଉଛେଁ, ନେହେଲେ ମୋର୍ ସାଙ୍ଗେ ଟିକେ ନାଚ ବୋଲତି, ପୁରା ହାଏ ଲାଗତା। ଆଜ୍ଞା ମାନେ, କଲି ଯୁଗରେ କୀର୍ତ୍ତନ ଖାଲି ପଇସା କଣ ଜାନିଛନ୍, ଭକ୍ତିରେ କେବେ କୀର୍ତ୍ତନ ନି କରନ୍। ଆପଣ ମାନେ କେନ୍ ଜାଗାରେ ଟୁକେଲ ମାନେ ଭକ୍ତିରେ କୀର୍ତ୍ତନ ନାଚିଛନ୍, ଗାଇଛନ୍ ବୋଲିକି ଟିକେ ଦେଖାବେ ତ। ହେଟା ସବୁ ପଇସା କମାଲା ଆଜ୍ଞା। ଯେନ୍ ଜାଗାନ ଯଦି ପଇସା ମାରୁଛନ୍, ସେ ଜାଗାରେ ଫଟାଫଟ ଗୀତ ଗାଉଥିବେ। ଆର୍ ଯେନ୍ ଜାଗାରେ ଯଦି ନି ମିଲୁଛେ ବେଲେ ସେନ ଆରୁ ନି ଗାନ। ଆଜ୍ଞା, ପବ୍ଲିକ ମାନେ ଯଦି କହେବେ ବେଲେ ବୋଲବମ୍ ଗୀତ ଗା ବେଲେ ଇତିଶ୍ରୀକର ଗାଏବା। ଟିକେ ଦେଖନ୍। ବାହାର କର। ବଉଳ ଫୁଲରେ ମାଳ ଗୁନ୍ଥିଛି। ଦେଖିଲେ ଆଜ୍ଞା, ଏନ୍ତା ଯଦି ଗାଏବେ ବଲେ ଭଲ୍ ଲାଗ୍ବା ବଲ, ପବ୍ଲିକ୍ ମାନେ ବି ଦେଖ୍ବେ। କିନ୍ତୁ ସଦାବେଲେ ଏନ୍ତା ଗୀତ ନି ଗାଅ। ତମେ ଏବେ ଯେନ୍ଟା ଦେଖଲ, ଲାଇନ୍ ମରାଟା ବେଶୀ, ଆରୁ ଏନ୍ତା ଭଜନ ଗାଏବାଟା 2% କି 3% ହେବା, ଆର୍ ଲାଇନ୍ ମରାଟା 100%। ଆଜ୍ଞା ମାନେ, ଭିଡିଓଟା ଏତେ ଥିଲା। ଭିଡିଓ ଯଦି ପସନ୍ଦ ଲାଗଲା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରବେ। ରହୁଛେ, ନମସ୍କାର।